ସମସ୍ତଙ୍କେ ମୋର୍ ନମସ୍କାର। ଆଉ ଆଏଜ୍ ଇଟା ଆଇଛୁଁ ସୁନସୁନିଆ ଶାଗ୍ ତୁଲି ଆମର୍ ବାବୁ ସାଙ୍ଗେ। ଦେଖାବି ସୁନସୁନିଆ ଶାଗ୍ କେନ୍ତା ଅଛେ। ଆଉ ଇଟା ଖରା ଦେଇଛେ, ଦଉଛେ, ଆଇଛୁଁ ଶାଗ୍ ତୁଲି। ଆମର୍ ବାବୁ ଗଛ୍କେ ଚଢ଼ୁଛେ ଆଦେ, ଗଛ୍କେ ଚଢ଼ୁଛେ। ହେଇଗଲା ବେଟା, ନି ଚଢ଼। ଆଉ ଇଟା ଆମ୍ ଗଛ୍କେ ଇଟା ଚଢ଼ିଛେ, ଆମ୍ ଫିର୍ ଫଲିଛେ। ଯେନ୍‌କେ ଶାଗ୍ ତୁଲି ଆଇଛୁଁ, ଆମ୍ ଗଛ୍ଟେ ଅଛେ ଯେ ଆମର୍ ବାବୁଟା ଚଢ଼ୁଥିଲା। ଦେଖାମି ସୁନସୁନିଆ ଶାଗ୍ ତୁଲି ଆଇଛୁଁ। ବାଲ୍ଟିନ୍ କେନେ ଦେଲୁ ବେଟା? ଇନେ ଅଛି। ଆଉ ଇଟା ସେ ଶାଗ୍ ଏ, ସୁନସୁନିଆ ଶାଗ୍। ସବୁଆଡ଼େ ହେଇଛେ। ଆଉ ମତେ ଭଲ୍ ଲାଗ୍ସି ସୁନସୁନିଆ ଶାଗ୍, ସେଥିର୍ ଲାଗି ଆଜ୍ ତୁଲି ଯାଇଛେଁ। ଆମର୍ ବାବୁ ଆଦେ ଖେଲୁଛେ, ଝୁରି କୁଡ଼ୁଛେଁ କହୁଛେ, ଝୁରି ବାହାର୍ କରୁଛେ ସୁଖାନେ। ଆଉ ଇଟା ପାଏନ୍ ଥି ହେସି, ଇନେ ପାଏନ୍ ଥିଲା, ପାଏନ୍‌ଟା ଉଠି ଯାଇଛେ। ଏଇ ଶାଗ୍‌ଟା ଅଛେ, ମୁଇଁ ଏଖେନ୍ ତୁଲବି। ଧର୍ ତ ବେଟା, ଏ ବାବୁ, ପୁଛ୍ ଆତଟା। କାଁଜେ କାନ୍ଦୁ ହେଲୁ? ଦୂର ଟିକେ ଯା। ଏଇଟା ପାଏନ୍ ଥି ହେସି। ଦେଖୁନ୍, ସୁନସୁନିଆ ଶାଗ୍ ତୁଲୁଛେଁ। ତୁମେମାନେ ଖାଇଛ କି ନି ଇ ଶାଗ୍? ଇଟା ବର୍ଷା ମାସେ ହେସି ଖେତ୍ ମାନକେ। ଏଇନେ ପାଏନ୍ ଟିକେ ଥିଲା ବେଲେ ଇ ଶାଗ୍ ହେଇଥିଲା। ଆମେ ସୁନସୁନିଆ ଶାଗ୍ କହେସୁଁ। ଆର୍ ପାଏନ୍ ଥି ହେସି ବୋଲି ପାଏନ୍ ଶାଗ୍ ଫିର୍ କହେସନ୍। ତୁମେମାନେ ଖାଇଛ କି ନି, କମେଣ୍ଟ କରି ବତାବେ। ଆଜିର୍ ଭିଡିଓ ଏତ୍କି। ଆଉ ଭଲ୍ ଲାଗଲେ ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ସମସ୍ତଙ୍କୁ ମୋର୍ ନମସ୍କାର।